ଜୁହାର, ଜୟ ମା ମାଣିକେଶ୍ୱରୀ। ଆଉ ଆଜି ଆମେ ବାହାରିଛୁ ରାୟଗଡ଼ା ଯିବାର୍ ଲାଗି, ମାଝୀଗୌରୀ ମନ୍ଦିର ଯିବାର୍ ଅଛେ। ତ ଆଗକେ ଆଗକେ ଦେଖମା ଚାଲ, କାଣା କାଣା ହେଇକିନା ଯିମା, କେନ୍ତା କେନ୍ତା କିନା ଯିମା, ଚାଲ। ବାହାରି ଯାଇଛୁ ନା ଯିବାର୍ ଲାଗି। ଆମର ଗାଡ଼ି ବାଲା ବେଶୀ ଲେଟ୍ ରେ ଆଇଲା, ମାଡ଼ ହେବା କଥା, ହେଟାର୍ ଲାଗି ପଇସା କାଟିଦେବା। ଆଜ୍ଞା, ଏତ୍କି ବେଲ୍ ତ କାଣା କରୁଥିଲ? ହାଁ? ନାଇଁ ଶୁନବାର୍ ଆମେ। ନାଇଁ ଶୁନବାର୍। ଚାଲ, ଆଗକେ ଆଗକେ କାଣା ହଉଛେ ଦେଖମା। ଭିଡିଓ ମା ଭିଡିଓ। ରାୟଗଡ଼ା ବୋଲ। କହ ନାନୀ, କହ ଟିକେ କହ। ହାଏ ଗାଇସ୍, ଆମେ ରାୟଗଡ଼ା ଯାଉଛୁ, ଆମର ପୁରା ଏଣ୍ଟାୟାର ଫ୍ୟାମିଲି ଇଟା। ଇ ଆମର ଫ୍ୟାମିଲିର ମେମ୍ବର ତ। ଚାଲ, ଚାଲ, ଟିକେ ଆର୍ ଆଗକେ ଦେଖମା ଆର୍ କାଣା କାଣା ହଉଛେ। ଯାଇଛୁ। ହାଲତ ତ ସବକରଟା ଖରାପ ହେଇଗଲା ନା। ଫିଲହାଲ ଆମେ ପେଟ୍ରୋଲ ଟାଙ୍କିକେ ଆସିଛୁ, ପେଟ୍ରୋଲ ଟିକେ ପକବାର। ଚାଲ, ଖୋଲ ରେ। ପେଟ୍ରୋଲ ଟିକେ ପକେଇ ଦେବା ଆର୍ ବାହାରବା। ପେଟ୍ରୋଲ ପକେଇ କରି ବାହାରମା ସିଧା, ଚାଲ। ନାଇଁ, ନାଇଁ। ମୁଇଁ କେନେ କହିବି? ବଣ୍ଟି ତ କହିଲା, ଆର୍ ମୁଇଁ କେତେ ବେଲେ କହିଲି? ଆଲୁ, ଟମାଟର ମାନେ ଶସ୍ତା। ଆମେ ପହଞ୍ଚି ଯାଇଛୁ ନା ଆମର ଡେଷ୍ଟିନେସନକେ। ଚାଲ ଭିତରକେ ଯିମା। ହଏ। ଇଆଡ଼େ ନାଇଁ। ସିଆଡ଼ୁ ଯିବାରଟା। ଚଲୋ, ଚଲୋ। ବାହାରେ କିଛି ଏନ୍ତା ଅଛେ। ଆଗ ଖୁବ୍ ଦିନ ତଲେ ମୁଇଁ ଆଇଥିଲି ନେ, ତୁଇ ନାଇଁ ଆଇଥାଏ, ଅରୁଣ ପପୁ ମୁଇଁ ଆଇଥିଲୁ ବୁଲବାର୍ ଲାଗି। ଇ ରାସ୍ତା ନି ଯିବୁ ବୋଲେ ସିଆଡ଼େ ବାହାରି ଯିବୁ ଆରାମ। ଯିବା କି ସମିତି ଯିବା ଆମେ ଡାଇରେକ୍ଟ? ଗାଧେଇ। ତୁ ଗାଧେଇବୁ କିରେ? ଦେଖ ଗାଇସ୍, ପିଲା ଗାଧେଇ ନାଇଁ। ଭିତରକେ ଗଲା ବେଲେ। ଆମେ ନାଇଁ ରଖିନା ଚପଲ। ଆମେ ଟିକେ ଅଲଗ ପ୍ରକାର ଭଗବାନ। କିଛି ନାଇଁ ରେ, ଏମିତି ବୁଟା ଛୋଟ ଲୋକ କାକା ଭଗବାନ ଜଲଦି ଦେଖସି। ଏ ଭଗବାନ। ଆମେ ଦୁଇଟା ହେନେ ବସି ଦଉ। ଆଗ ଭିତରେ, ଭିତରେ। ଆମେ ଦୁଇଟା ହେନେ ବସି ଦଉ, ହେନେ। ଗାଡ଼ି ଭିତରକେ ନଉଥିଲେ, ଏବେ ନାଇଁ ନା? ଏବେ ନାଇଁ ନା। ଏ ବାଟେ ତ ବାଉଣ୍ଡ୍ରି ଦେଇଦେଲେ, ଦେଖୁଛୁ ନା? ସେ ତ ରହିଥିଲେ, ସେ ଭିତର ଆଡ଼େ। ଭିଡିଓ ବନେଇବାଟା ମନା, ଜାଣିଛୁ କି ନାଇଁ? ଭିଡିଓ ବନେଇବାଟା ମନା। ହଇ। ମାର୍ ଲାଗି ଆମେ ବୋଇଲେ ଧନୁଷରେ ଗୋଟେ ଖଣ୍ଡା ଉଠେଇ ଦେବି। ମାରାମାରି। ବାହୁବଲି। ମାରାମାରି ହଉଛି। ଫଲମୂଲ ସବୁ ମିଲୁଛି ଏଆଡ଼େ। ନଡ଼ିଆ କେନ୍ତା ସଜେଇଛନ୍ତି। ଆର୍ ଗୋଟେ ମାଇଝି ମାଗବି କି? ଆର୍ ଗୋଟେ ମାଇଝି ମାଗବି କି? ଏଣ୍ଟ୍ରି ସେଆଡ଼େ ଅଛି, ଇଆଡ଼େ ନାହିଁ। ମା ମାନଙ୍କର ଫଟୋ ମାନେ ସବୁ ଅଛି। ମୋର ଫ୍ୟାମିଲି ତ ଇନ ସବୁ ରହିଯାଇଛନ୍। ଆପଣମାନେ ବି ଯଦି ଆସିବେ ବୋଲେ ସିଆଡ଼େ ଏଣ୍ଟ୍ରି ବନ୍ଦ ହେଇଗଲାନି, ସିଆଡ଼େ ତ ଛୁଟି ଦେଇଛନ୍ତି। ସିଆଡ଼ୁ ରାସ୍ତା କ୍ଲୋଜ୍ କରିଦେଲାନି, ଇଆଡ଼େ ଓକେ ଯାହା ଏଣ୍ଟ୍ରି। ମାଙ୍କ ବେଡ଼ା। ଭିତରକେ ଆର୍ ମୋବାଇଲ ଏଣ୍ଟ୍ରି ନାଇଁ ନା ହେଲା। ବୋଲେ ଫଟୋ ଫଟୋ ଏଣ୍ଟ୍ରି ନାଇଁ କି ଭିଡ଼ିଓ ଏଣ୍ଟ୍ରି ନାଇଁ। ଅମ୍ମା ତ ତେଲୁଗୁ చెప్పు ବୋଇଲାନେ। ଉଲେଇ ଜାନବୁ ତ, ଉଲେଇ ପାରବୁ ତ, ଉଲେଇ ଖାଲି ଅଲଦେଇ ଦେ। ଆମ ନାନୀ କାର୍ଡ ସେ ମାଗୁଛେ ଯେ ଇଟା। ଲୋକରଟା ପକେଇଦେବୁ ତୁଇ, ଜଣା ପଡୁଛି। ନାଇଁ ଚକ୍, ନାଇଁ ଚକ୍, ହୁଡ଼ବେ। ଉପରକେ ଉଡ଼ି ଉଡ଼ି ଲଗେଇଥିବେ ରେ ନାନୀ। ହେଇ। ଗେଟ୍ ଆଡ଼େ ନାଇଁ ଯାଇ ହୁଏ, 300 ଟଙ୍କା ଲେଖା ଟିକେଟ। ଔକାତ ବାହାର ହେଇଯାଉଛି। ଚାଲ, ଫ୍ରି ଏଣ୍ଟ୍ରିରେ ଯିମା। 200 ଟଙ୍କା ଦେବୁ। 200 କି 300 ଟଙ୍କା? ଆମର ଔକାତ ବାହାର ହେଇଯାଉଛି। ଆମେ ଲାଷ୍ଟକେ ଥାଲି ଥୁଲା ଧରି ବସଛୁ ନାଇଁ। ସାୟଦ ମୋବାଇଲ ଉପରକେ ଏଲାଉ ନାଇଁ ନା କାଏଁ ସେ, ଇନି ଭିଡ଼ିଓ ଅଫ୍ କରି ଥାଉଛେ। ଟ୍ରେନ ଗାଡ଼ି ଛୁକୁ ଛୁକୁ। ଏଟା ଗୋଟେ କାଏଁ ବୁରକୁଟି ହଉଛି। ଏଇ, ଚିଙ୍ଗଲି ଦେଲା ସର୍ଟକଟ। ବଣ୍ଟି ରହିଗଲା କି ଅଗାଧୁଆ? ଗାଇସ୍, ୟାର ମୁଡ୍ ବୁଲେଲା ନା ମକେ। ଇନେ ସର୍ଟକଟ ମାରି ଦେବାର କଥା। କିନ୍ଦ୍ରି, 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 କିନ୍ଦ୍ରି। ଗାଇସ୍, ୟାର ପାଖାପାଖି ହେଲୁ ନା। ଏ ବାପରେ, ଆସିକରା ଲାଷ୍ଟରେ ନାଇଁ ଥାଉ ନେ, ଯା, ବାଟ। ରେ, ପାଗଲ ହେଲୁ, କିନ୍ଦ୍ରୁଛୁ ଯେ। କେନ୍ଟା ଗା? ଏଇଟା ତ। ପାଗଲ ହେଲୁ ଗା, ଗୋଲ ଗୋଲ କିନ୍ଦ୍ରୁଛେ ଯେ। ହଁ, ବାସ୍, ଏନ୍ତା ସର୍ଟକଟ। ଗାଇସ୍, ଚିଙ୍ଗଲି ପକାଲା। ବାଟକେ ପଲେଇ ଆଇଲୁ, ଚଲ। ଏତେ ରାଉଣ୍ଡ କିନ୍ଦ୍ରିବାକୁ ପଡ଼ଲା, ଏତେ ରାଉଣ୍ଡ। କହିବେ ତ ଯେ। ବାହାରି ଯାଉଛନ୍ ଦର୍ଶନ କରିକିନା। ଏନେ ଫଟୋ ଫଟୋ ଉଠାଇମା। ଏଣ୍ଟ୍ରି ନେ କିଛି ଏନ୍ତା ଅଛି ଗାଇସ୍। ଫଟୋ ନାଇଁ ଆସେ। ଚାଲ, ଭିତର ବୁଲି ଯିମା କା? ନାନୀ, ମାଙ୍କର ସୁନର ଘୋଡ଼ା। କାଁ ବୋଲୁଥିଲେ ତୁଇ ଫଟୋ? ଇଆଡ଼େ ଏଟା ବଜାର ବୁଲି ବୁଲାକ ନା, ଇଆଡ଼େ ପଲେଇବା, ଇଆଡ଼େ ସର୍ଟକଟ। ଇଆଡ଼େ ବୁଲି ନାଇଁ ଯାଉ ବଜାର ଆଡ଼େ। ଫଟୋ ଫୁଟା ଉଠେଇକିନା ଭାଗି ଆଇଛୁ ନା ମାର୍କେଟ ଆଡ଼େ। ମାର୍କେଟ ଟିକେ ବୁଲାବୁଲି କରିକିନା ଯିମୁ। ଇଆଡ଼େ ନାଇଁ ବୁଲୁ ନା କି ଇନର ମାର୍କେଟର? ଯିମା କି ନାଇଁ ଯାଉ, ନାହେଲେ ଭାଗୁ। ଗାଡ଼ି ନେ ତ ଅଛି। ମୋର ମା। ଖୁଲାମ ଖୁଲା ଫଟୋ ରଖିଛନ୍। ଆମ ନାନୀ ଚୁଡ଼ିର ଲାଗି ବୋଲି ଆଗେ ଆଗେ ଧାଇଁ ଦଉଛି। ଏନେ ପୂଜା କରବା ଲାଗି ଗଞ୍ଜା ବି ମିଲି ଯାଉଛି ଦେଖ। ଚୁଡ଼ି ଘିନବାର ଅଛି। ବାରଣ୍ଡା ନାଇଁ, ସିଧା ଗାଡ଼ି ପାଖକେ ଯିମା ସିଧା। ଭଲ୍ ଭଲ୍ ବ୍ଲଗ୍ ଦେଖବା ଲାଗି ଫଲୋ କରିକିନା ରଖିଥ, ସବସ୍କ୍ରାଇବ କରିଦିଅ, ଲାଇକ୍ କର, ସବୁ କର, ସେୟାର ବି କରିଦିଅ। Bye bye.